ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଦେଖୁନ୍ ଫ୍ରେଣ୍ଡ ମାନେ, ଆପଣଙ୍କର ପାଖେ ଏନ୍ତା ଚାଉଲ୍ ବସ୍ତା ଥିଲେ ଇଟା ବେକାର୍ ନି ଭାବବେ। ଏନ୍ତା ଚାଉଲ୍ ଆମେ କିଣି ଆନସୁଁ ଦୁକାନରୁ ବେଲେ ଚାଉଲ୍ ବସ୍ତା ଥିସି, ତ ସେହି ଚାଉଲ୍ ବସ୍ତାକେ ଆମେ ନି ଫିକ୍ମା ଆଉ ସେଟାକେ ୟୁଜ୍ କର୍ମା। ତ ଦେଖୁନ୍, ଇଟା ଚାଉଲ୍ ବସ୍ତାକେ ଏନ୍ତା ଦୁଇ ଭାଗ୍ କରିଦେଲି ଆଉ ଗୁଟେ ଭାଗ୍କେ ଇଟା ନେଇଯାଇଛେଁ ଆଉ ଇଟାକେ ମୁଇଁ ଏନ୍ତା ସାଇଜ୍ ହିସାବେ କାଟି ନଉଛେଁ। ଭିଡିଓଟା ବହୁତ ହି ୟୁଜଫୁଲ୍ ହେବା, ତ ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଉ ଇ ଭିଡିଓଟା ଆପଣମାନେ ଲାଷ୍ଟ ତକ୍ ଦେଖଲେ ଜାନବେ, ଆମର୍ ବହୁତ ହି ପଏସା ବଚତ୍ ହେଇପାରବା। ତ ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍। ତ ଦେଖୁନ୍, ଇଟା ଏନ୍ତା ସାଇଜ୍ ହିସାବେ ବସ୍ତାକେ କାଟିଦେବି। ତ ଏନ୍ତା ସାଇଜ୍ ହିସାବେ ଆପଣମାନେ ବି କାଟିଦେବେ। ତ ଇଟା ମୁଇଁ ଠିକ୍ ସାଇଜ୍ ଅଛେ କି କେନ୍ତା କହିକରି ମୁଇଁ ଇଟାକେ ଏନ୍ତା ମୁଡ଼ି ଦଉଛେଁ। ତ ଦେଖୁନ୍, ଆମର୍ ସାଇଜ୍ଟା ଠିକ୍ ଅଛେ। ତ ଏନ୍ତା ହିସାବେ ମୁଇଁ ସାଇଜ୍ଟା ଦେଖଲି। ଆଉ ଦେଖୁନ୍, ଇଟାକେ ଆମେ ଏନ୍ତା ରଖିଦମା ବସ୍ତାକେ। ଆଉ ବସ୍ତା ଉପରେ ଆମେ ଏନ୍ତା କପଡ଼ା ଗୁଟେ ନେଇଯିମା, ଯେନ୍ଟା କି ଆମେ ବ୍ୟବହାର୍ ନି କରୁଁ, ଶାଢ଼ୀର ହଉ କି ଆମର୍ କୁର୍ତ୍ତୀର ହଉ, ଯେନ୍ସି ଭି ଆମର୍ ଘରେ ଏକା ରଖିଥିସୁଁ ବେକାର୍, ତ ସେହି କପଡ଼ା ଗୁଟେ ନେଇଯିବେ। ତ ମୁଇଁ ଇଟା ଗୁଟେ ଶାଢ଼ୀର କପଡ଼ାଟେ ନେଇଯାଇଛେଁ ଆଉ ବସ୍ତାର ଉପରେ ଦେଖୁନ୍ ଏନ୍ତା ରଖିଦେବେ। ଆଉ ଏଥିକା କାଣା କର୍ମା ଆମେ, ଦେଖୁନ୍, ଇଟା ବସ୍ତା ଉପରେ କପଡ଼ାଟା ରଖିଦେଇଛେଁ। ତ ଏଇ ବସ୍ତାଟା ଆମେ କପଡ଼ା ଦେଇକରି ସିଲାମା। ତ ଆମେ କାଣା କର୍ମା, ପିନ୍ ଏନ୍ତା ଲଗେଇଦମା। ତ ଯେତେବେଲେ ସିଲେଇ କର୍ମା, ଆମର୍ କପଡ଼ାଟା ବସ୍ତାନୁ ଇଆଡ଼େ ସିଆଡ଼େ ନି ହଲେ ନି କି ଇଦି ସେଦି ନି ହଏ, ତ ସେପ୍ ହିସାବେ ରହେବା। ତ ଏନ୍ତା ହିସାବେ ମୁଇଁ ଚାରି ସାଇଡ୍ ଆଡ଼େ ଆଉ ମଝିରେ ପିନ୍ ଲଗେଇଦେଲି। ଆଉ ଏନ୍ତା କରି ଆମେ ଚାରି ସାଇଡ୍ ଆଡ଼େ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ମୁଡ଼ି କରି ମୁଇଁ ଏଟା ସିଲେଇ କରିଦେଇଛେଁ। ତ ତାର୍ ପରେ ଆମେ ଯେନ୍ ପିନ୍ ଲଗେଇଥିଲା, ଏଟାକେ ଖୋଲିଦେମା ସବୁ ଆଉ ଅଲଗ୍ କରିଦେମା। ଆଉ ଦେଖୁନ୍, ଏଟାକେ ମୁଇଁ ଏନ୍ତା ଚକ୍‌ରେ ଚିହ୍ନା ଦେଇ ଦଉଛେଁ। ଆପଣମାନେ ଯେନ୍ତା ହିସାବ୍ ହେବା, ହେନ୍ତା ହିସାବେ ଚିହ୍ନା ଦେବେ। ମୁଇଁ ଏନ୍ତା ହିସାବେ ଚିହ୍ନା ଦେଇ ଦଉଛେଁ। ଆଉ ଏଟାକେ ଦେଖୁନ୍, ଯେନ୍ତା ଚିହ୍ନା ଦେଇଛେଁ, ହେନ୍ତା ହିଁ ସିଲେଇ କରିଦେବି। ତ ଏଟା ଦେଖୁନ୍, ସିଲେଇ କରିଦେଲି। ଆଉ ତାର୍ ପରେ ଆମେ ଆଉ ଟିକେ ଡିଜାଇନ୍ ବନାମା। ତ ଏଟା ଫେର୍ ଘେ ମୁଇଁ ଚକ୍‌ରେ ଏନ୍ତା ଡିଜାଇନ୍‌ଟା ବନେଇ ଦଉଛେଁ, ଦେଖୁନ୍। ତ ଫ୍ରେଣ୍ଡ ମାନେ, ମୁଇଁ ଯେନ୍ତା ଡିଜାଇନ୍ ବନଉଛେଁ, ହେନ୍ତା ଆପଣମାନେ ବନାବେ ବୋଲିକରି କଥା ନୁହେଁ। ଆପଣମାନଙ୍କୁ ଯେନ୍ତା ଡିଜାଇନ୍ ଭଲ୍ ଲାଗ୍ବା, ହେନ୍ତା ଡିଜାଇନ୍ ବନାବେ। ତ ଦେଖୁନ୍, ମୁଇଁ ଏନ୍ତା ଡିଜାଇନ୍‌ଟେ ବନେଇ ଦେଖ୍ସି କହେଲି, ଆଉ ଏନ୍ତା ଡିଜାଇନ୍ ମୁଇଁ ଚକ୍‌ରେ ଏନ୍ତା ବନେଇ ଦଉଛେଁ। ତ ଏନ୍ତା ଚକ୍‌ରେ ଚିହ୍ନା ଦେଇଦେବେ ଆଉ ତାର୍ ପରେ ଏଟାକେ ସିଲେଇ କରିଦେବେ। ତ ଚାଲୁନ୍, ଆମେ ସିଲେଇ କର୍ମା। ତ ଦେଖୁନ୍, ଏଟା ମୁଇଁ ସିଲେଇ ମସିନ୍‌ରେ ସିଲେଇ କରିଦଉଛେଁ। ତ ଫ୍ରେଣ୍ଡ ମାନେ, ଆପଣମାନେ ଏଟାକେ ବିନା ସିଲେଇ ମସିନ୍‌ରେ ଭି ସିଲେଇ ପାରବେ ହାତରେ। ତ ସିଲେଇ ମସିନ୍‌ରେ ସିଲାଲେ ଟିକେ ସୁନ୍ଦର ଦେଖାଯାଏସି ଆଉ ହାତରେ ସିଲାଲେ ଭି ବହୁତ ସୁନ୍ଦର ଦେଖାଯାଏସି। ତ ଆପଣମାନଙ୍କୁ ଯେନ୍ଥି ଭଲ୍ ଲାଗ୍ବା, ସେଥି ସିଲାବେ, କାହିଁକି ସବକରର୍ ନେ ତ ସିଲେଇ ମସିନ୍ ନି ଥାଏ। ତ ଇଟା ବିନା ସିଲେଇ ମସିନ୍‌ରେ ଭି ବହୁତ ହି ସୁନ୍ଦର ଦେଖାଯାଏସି। ତ ଦେଖୁନ୍, ଯେନ୍ତା ଯେନ୍ତା ଚିହ୍ନା ଦିଆ ହେଇଛେ, ହେନ୍ତା ହିଁ ସିଲେଇ କରି ଦଉଛେଁ। ତ ଇଟା ମଝି ନିକେ ଆନି ଆସିଲିନ ସିଲେଇ କରି କରି। ତ ଏଛେନକା ଦେଖୁନ୍, ଇଟାକେ ଏନ୍ତା ହିସାବେ ସିଲେଇ କରି ଦଉଛେଁ। ଆଉ ତାର୍ ପରେ ଆମେ ମଝିରେ ଟିକେ ଖାଲି ଭଲିଆ ଜନା ପଡ଼ଲା ବେଲେ ମୁଇଁ ଏନ୍ତା ରାଉଣ୍ଡ ସେପ୍ ଦେଇଦେଲି। ଆଉ ଏଟାକେ ଏନ୍ତା ରାଉଣ୍ଡ ହିସାବେ ସେପ୍ କରି ଆମେ ସିଲେଇ କରିଦେମା। ତ ଦେଖୁନ୍, ମଝିଟା ବି ଏନ୍ତା ରାଉଣ୍ଡ ହିସାବେ ସିଲେଇ କରିଦେଲି। ଆଉ ତାର୍ ପରେ ଆମେ ଗୁଟେ ଶାଢ଼ୀର ଲେସ୍ଟେ ନେଇଯିମା, ଯେନ୍ଟା କି ଆମର୍ ପୁର୍ନା ଶାଢ଼ୀରେ ଲେସ୍ ମାନେ ଥିସି। ତ ଆମେ ଶାଢ଼ୀନୁ ଲେସ୍‌କେ ବାହାର୍ କରିକି ରଖିଥିମା। ତ ସେହି ପୁର୍ନା ଶାଢ଼ୀର ଲେସ୍‌କେ ମୁଇଁ ଇଟା ୟୁଜ୍ କରୁଛେଁ। ତ ଦେଖୁନ୍, ଏନ୍ତା ସାଇଡ୍‌ରେ ଲେସ୍‌କେ ଏନ୍ତା ସିଲେଇ କରିଦେବେ। ତ ଫ୍ରେଣ୍ଡ ମାନେ, ଆପଣଙ୍କର୍ ପାଖେ ବି ତ ଏନ୍ତା ଲେସ୍‌ର ଶାଢ଼ୀ ଥିବା, ତ ଏନ୍ତା ଲେସ୍ ମାନଙ୍କୁ ବେକାର୍ ନି ଭାବବେ, ଲେସ୍ ମାନଙ୍କୁ ବି ଶାଢ଼ୀର ରଖିଥିବେ, ବହୁତ ହି ବଢ଼ିଆ କାମ୍ ଦେସି। ତ ଦେଖୁନ୍, ଇଟାକେ ବି ଏନ୍ତା ଲାଷ୍ଟ ତକ୍ ଚାରି ସାଇଡ୍ ଆଡ଼େ ମୁଇଁ ସିଲେଇ କରିଦେଲି। ଆଉ ଲାଷ୍ଟ ଆଡ଼େ ଦେଖୁନ୍, ଏନ୍ତା ଟିକେ ଆମେ 4 ଇଞ୍ଚି ହିସାବେ ଲମ୍ବା ରଖିକରି କାଟିଦେମା। ଆଉ ଇଟାକେ କାଣା କର୍ମା, ଦେଖୁନ୍, ଏନ୍ତା ମୁଡ଼ି ଦେବେ। ଆଉ ଟିକେ ମୁଡ଼ି କରି ସିଲେଇ କରିଦେବେ। ତ ଏନ୍ତା ମୁଡ଼ି କରି ଇଟାକେ ଏଛେନ୍କା ସିଲେଇ କରିଦେମା। ଏନ୍ତା ଦୁଇଥର ସିଲେଇ କରିଦେବେ। ତ ଦେଖୁନ୍, ଇଟା ସିଲେଇ କରି ସାରିଦେଲି। ତ ଇତାର ଲୁକ୍‌ଟା ଦେଖୁନ୍, ଏନ୍ତା ଦେଖାଯାଉଛେ। ତ ଇଟା ଆମେ କାଣା ବ୍ୟବହାର କର୍ମା, ଚାଲୁନ୍ ଦେଖମା। ତ ଇଟା ହେଲା ଗୁଟେ ଆମର୍ ଆସନ୍ ପଟ୍ଟି, ଫ୍ରି ଅଫ୍ କୋଷ୍ଟରେ, ଯେନ୍ଟା କି ବିନା ଖର୍ଚ୍ଚାରେ, ବିନା ପଏସାରେ ଆମର୍ ୱେଷ୍ଟ ଜିନିଷ୍‌ରେ ଆସନ୍ ପଟ୍ଟି ବନଲା। ତ ଦେଖୁନ୍, ଏନ୍ତା ପୁରୁନା ଆସନ୍ ପଟ୍ଟି ଥିଲେ ବି ଇଟାକେ ବେକାର୍ ଭାବିକରି ନି ଫିକ୍‌ବେ। ତ ଇଟାକେ ବି ଆମେ କାଣା କର୍ମା, ପୁରୁନା ଆସନ୍ ପଟ୍ଟିକେ ଏନ୍ତା କପଡ଼ାଟେ ନେଇଯିମା ଆଉ ଇଟାକେ ବି ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ସେଟା ଯେନ୍ତା ସିଲେଇ କରିଥିଲି, ଇଟାକେ ବି ଏନ୍ତା ସିଲେଇ କରିଦେଲି। ତ ଇତାର୍ ଡିଜାଇନଟା ମୁଇଁ ଅଲଗ୍ ବନେଇଛେଁ। ଆପଣମାନେ ଯେନ୍ତା ଚାହେଁବେ ହେନ୍ତା ଡିଜାଇନ ବନେଇ କରି ୟୁଜ୍ କରିପାରବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆଉ ଗୁଟେ ସାଇଡ୍‌ରେ ଇଟା କଣା ହେଇଯାଇଛେ। ତ ସେଟା ବି ଆପଣମାନେ ଚାହେଁବେ ହେଲେ କପଡ଼ା ଲଗେଇ ପାରବେ। ମୁଇଁ ତ ଗୁଟେ ସାଇଡ୍‌ରେ କପଡ଼ା ଲଗେଇଛେଁ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଚାଉଲ୍ ବସ୍ତା ଆଉ ପୁରୁଣା ଆସନ୍ ପଟ୍ଟିରେ କେତେ ସୁନ୍ଦର୍ ନୂଆ ଆସନ୍ ପଟ୍ଟି ବନିକରି ରେଡି ହେଇଗଲା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଆସନ୍ ପଟ୍ଟି ମାନଙ୍କୁ ଏନ୍ତା ହିସାବେ ଆପଣମାନେ କାନ୍ଥିରେ ଉଲେଇ କରି ରଖିପାରବେ। ତ ଫ୍ରେଣ୍ଡ ମାନେ, ଦେଖଲେ ତ ଫ୍ରି ଅଫ୍ କୋଷ୍ଟରେ କେତେ ସୁନ୍ଦର୍ ଆସନ୍ ପଟ୍ଟି ବନିକରି ରେଡି ହେଇଗଲା, ଯେନ୍ଟା କି ଆମେ ବେକାର୍ ଭାବିକରି ପୁରୁନା ଆସନ୍ ପଟ୍ଟିକେ ଫିକି ଦେଇଥିତା ଆଉ ନୂଆ ଆସନ୍ ପଟ୍ଟି କିଣିଥିତା, ତ ଆମର୍ ପଏସାଟା ବଞ୍ଚିଲା, ଯେନ୍ଟା କି ଆମେ ନୂଆଟା କିଣି ଆଣିଥିତା। ତ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆପଣମାନେ ବି ବନେଇ କରି ୟୁଜ୍ କରବେ। ଫ୍ରେଣ୍ଡ ମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ନୂଆ କରି ଅଛନ୍ ହେଲେ ଲାଇକ୍‌ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ।